Hello friends, welcome to my new vlog. ଆଜି ଗୁଟେ ନୂଆ ଟାଇପର ବ୍ଲଗ୍ ଦେଖବାର୍ ଲାଗି ପାଇବେ। ଏଟା ହଉଛେ ଆମର୍ ବାଲପକା। ମେନ୍ କରି ଆମର୍ ଭୁଲିଆ ସମାଜରେ ଗୁଟେ ବାଲପକା ବୋଲି ନିୟମଟେ ଅଛେ, ଯେନ୍ଟା ଆମେ ପାଲନ କରସୁଁ। ବର୍ତ୍ତମାନ ଆମର ଯେନ ପୂଜା ହେବା ହେ ଜାଗାକେ ଏଟା ଯାଉଛେଁ। ଏଟା ଅଲରେଡ଼ି ଦୁଇ ପାର୍ଟି ଯାଇଛନ୍। ଖେତରାରେ ଗୁଟେ ଆମର ଯେନ ଆମେ ଦେବୀ ବୋଲିକିରି ପୂଜା କରସୁଁ, ଗୁଟେ ଗଛ ଗୁଟେ, ସେ ଗଛର ନାଁ ହଉଛେ ସୁନାରୀ ଗଛ। ସେ ଗଛର ତଲେ ଏଖା ପୂଜା ଦିଆହେସି, ଦେବୀ ଆକାରେ ତାଙ୍କୁ ପୂଜା କରାଯାଏସି। ଆଉ ସେଟା ବହୁତ କାହିଁ କେନ୍ ଯୁଗରୁ ଚାଲି ଆସିଛେ। ଏଟା ସେ ଆମର ଗଛର ତଲେ ଦେବୀକେ ଆବାହନ କରାଯାଉଛେ ପୂଜା କରବାର୍ ଲାଗି। ଏଟା ଆମର ପୂଜାରୀ ଯେନ୍ଟା ଦେଖିପାରୁଥିବେ, ହଲଦିଆ ଧୋତି ଗାମଛା ଧରିଛନ୍। ଏଟା ପହେଲା ତାମାନେ ଶୁଦ୍ଧ କରାଯାଉଛେ ସେ ଗଛକେ। ତାପରେ ଇନ ଆମର ହଲ୍ଦି ଘି ଦେଇକି ତାକେ ମଖା ହେବା। ତାରପରେ ଆମର ଛିଟ୍ ଯେନ୍ଟା କି ପିନ୍ଧା ହେସି। ଏଇଟା ପହେଲା ବତୀ ଗୁଟେ ଜାଲୁଛନ୍, ତାପରେ ଆଗର୍ ଆମର ସବୁ ମଖେଇକିରି ପିନ୍ଧାବେ, ତାପରେ ପୂଜା ଷ୍ଟାର୍ଟ ହେବା। ତ ଫ୍ରେଣ୍ଡସ୍ ମାନେ, ଏଇଟା ଦେଖିପାରୁଥିବେ, ଏଇଟା ମଖଉଛନ୍, ହଲ୍ଦି ଘି ମିକ୍ସ ହେଇକିରି ଏନ ଗୁଟେ ସିନ୍ଦୁର ବି ମଖଉଛନ୍। ଏଟା ଚୁଡ଼ି ବି ପିନ୍ଧା ହଉଛେ ଗଛରେ, କଲା ଚୁଡ଼ି, ଲାଲ ଚୁଡ଼ି। ଏବେ ଏଇଟା ପୂଜା ଷ୍ଟାର୍ଟ ହେଇଗଲା। ଏଟା ସାତଟା ଜାଗାରେ ସାତଟା ପୂଜା ଦେବେ। ଏଇଟା ଦେଖିପାରୁଥିବେ। ଫ୍ରେଣ୍ଡସ୍ ମାନେ, ଆପଣଙ୍କର ହେନ ଯଦି ଏନ୍ତା କାଣା ପୂଜା ପୂଜି କରସନ୍ ବୋଇଲେ, ବାଲପକା ହଉ କି ଆମର ଏନ୍ତା ଟାଇପର ଅଲଗା ସମାଜରେ ତ ଅଲଗା ଅଲଗା ପୂଜା ହେସି, ତ ଆପଣଙ୍କର ଯଦି ହେନ୍ତା କିଛି କାଣା କରୁଛନ୍ ବୋଇଲେ ନିହାତି କମେଣ୍ଟ କରୁନ୍। ଆଉ ଆପଣ ନିଜେ ବି ଭିଜୁଆଲ ନେଇକିରି ମନ୍ ନିକେ ଯଦି ପଠେଇ ଦେଇ ପାରବେ ଆପଣ, ଇ ୟୁଟ୍ୟୁବରେ ମୁଇଁ ଅପଲୋଡ଼ କରିଦେମି ଡିଟେଲ୍ସକେ ନେଇକିରି, ଯେନ୍ତା ଭିଡ଼ିଓ ବନଉଛେ ହେନ୍ତା ଭିଡ଼ିଓ ବନେଇଦେମି। ଇଟା ଯେନ୍ଟା କି ଦେଖିପାରୁଥିବେ, ଏଟା ବୁକା ବନ୍ଧା ହେଇଛେ, ଏଟାକେ ଛେଦ୍ ଦିଆହେବା। ତିନ୍ ଜଣଙ୍କର ବାଲପକା ହଉଛେ, ତିନିଟା ଅନା ହେଇଛେ, ଆମେ ବି ଗୁଟେ ବୁକା ଧରିକି ଯାଇଥିଲୁ। ଆଉ ଗୁଟେ ଜିନିଷ ଆପଣ ଦେଖିପାରୁଥିବେ, ହେ ବୁକାରେ ଗୁଟେ କଲା ଗାରଟେ ଅଛେ ମୁଡୁ ଲେନ୍ସ ତକ୍। ତ ଆମର୍ ବଂଶରେ କାଣା ହେସି, ଧଲା ବୁକା, ତାର୍ ମୁଡୁରୁ ଲେନ୍ସ ତକ୍ ଗୁଟେ କଲା ଗାର ଥିବା, ସେଟା ହେଲେ କରି ଚଲସି। ତ ସେଟା ଆମକୁ ଯେକୌଣସି ବଜାରରୁ ଖୋଜି ନୁଡ଼ିକିରି ଆନବାର୍ ପଡ଼୍ସି ସେନ୍ତା ବୁକା। ଇ ବୁକାରେ ଆପଣ ଅନୁମାନ କରିପାରୁଥିବେ, ଦେଖିପାରୁଥିବେ, ଜଷ୍ଟ ସେନ୍ତା ହେଇଛେ। ଆର୍ ଗୁଟେ ଜିନିଷ, ଇନ ଦୁଇ ଦୁଇଟା ତାମାନେ ଗଞ୍ଜା ଲାଗ୍ସି, କଲା ଗଞ୍ଜା। ଆର୍ ଗୁଟେ ଜିନିଷ ଆପଣ ଦେଖିପାରୁଥିବେ, ପୂଜାର ସାମନାରେ ସେନ ଗୁଟେ ଧଲା ଧଲା ବରା ଲେଖେନ୍ ଅଛେ, ତ ସେଟା ବିରିରେ ବନା ହେସି। ଆର୍ ସେଟା ବନାଲା ତାର୍ ପ୍ରୋସିଜର ବି ଅଲଗା, ଯେନ୍ଟା କି ଆପଣ ଗୁଟେ ୟୁନିକ୍ ଟାଇପର, ଯେନ୍ଟା କି ବନାଲା ଟାଇମରେ ସେମାନେ ଯିଏ ବି ବାଟିକିରି ବନାସି, ସେ ତାମାନେ କଥାବାର୍ତ୍ତା ନାଇଁ ହନ୍ କି ସେନ ନୁନ୍ କି ଚିନି କୌଣସି ଜିନିଷ ନାଇଁ ଲାଗେ, ଖାଲି ହେନ୍ତି ଏଖା ବାଟିକିରି ଘିରେ ଛନା ହେଇକିରି ନିଆଯାଏସି ତାକେ ପୂଜାରେ ଲଗାବାର୍ ଲାଗି। ଆର୍ ଗୁଟେ କଥା, ମେନ୍ ପୂଜା କରି ସାରଲା ପରେ ଗୁଟେ ଡେବ୍ରି ପୂଜା ହେସି ସାଇଡ୍‌ରେ, ଡେବ୍ରି ହାତରେ ପୂଜା କରସନ୍, ଆପଣ ଦେଖିପାରୁଥିବେ। ଆଉ ଇନ ଏଖା କୁକରାକେ ଛେଦ୍ ଦେସନ୍, ଆଉ ଆଗରୁ ଯେନ୍ଟା ପୂଜା କରିଦେସନ୍, ବୁକାକେ ଛେଦ୍ ଦେସନ୍। ଏଟା ବୁକାକେ ଅନା ଯାଉଛେ ଛେଦ୍ ଦେବାର୍ ଲାଗି। ତ ଫ୍ରେଣ୍ଡସ୍ ମାନେ, ଗୁଟେ କଥା ଜଣେଇଦେମି ଯେ ମତେ ଭିଡ଼ିଓ ସୁଟିଂ କରିକିରି ଅଲଗା କେନ ଛାଡ଼ବାର୍ ଲାଗି ମନା କରୁଥିଲେ। ତ ମୁଇଁ ଯେନ୍ ଜିନିଷଟା କିଛି ଆପତ୍ତିଜନକ ଭିଡ଼ିଓ ହେଇପାରବା, ସେଟାକେ ମୁଇଁ କାଟି ଦେଇଛେଁ। ଯେନ୍ଟା କି ଆମର୍ ଛେଦ୍ ଦେଲା ଟାଇମ୍‌ରେ ମୁଇଁ ଦୁରିଆରେ ସୁଟିଂ କରୁଛେଁ, ଯେନ୍ଟା କି ଠିକ୍ ସେ ଜନା ଏଖା ନାଇଁ ପଡ଼େ। ଛେଦ୍ ଦେବାର ଆଗରୁ ବୁକାକେ ଆମର୍ ଯେନ୍ ପୂଜା ସାମାନ ଥିସି, ସେନୁ ପହେଲା ଖୁଆଯାଏସି, ତାପରେ ଆଗ ଛେଦ୍ ଦିଆଯାଏସି, ଯେନ୍ଟା କି କରୁଛନ୍ ଏବେ। ବର୍ତ୍ତମାନ ଦେଖି ପାରୁଥିବେ, ଏଟା ଛେଦ୍ ଦିଆ ହଉଛେ। ବର୍ତ୍ତମାନ ଏଟା ଆମର ଗଞ୍ଜା ଛେଦ୍ ଦଉଛନ୍, କୁକୁରା ଯେନ୍ଟା ନିଆ ହେଇଥିଲା ଦୁଇଟା। ବର୍ତ୍ତମାନ ଫ୍ରେଣ୍ଡସ୍ ମାନେ ଦେଖିପାରୁଥିବେ, ଏଇଟା ଆମର ବାଲ୍ ପକାର ଅନ୍ତିମ ପର୍ଯ୍ୟାୟ ବୋଇଲେ କହିଲେ ଚଲବା। ଏଇଟା ବାଲ୍‌କେ ପକା ହେବା, ତାମାନେ କିଛି ବାଲ୍ କାଟିକିରି ଆମର ସେ କଇଁଚି ସାଙ୍ଗେ ଗୋଟେ ଦନାରେ ଗଛ ତଲେ ରଖା ହେବା, ତାମାନେ ଏଇଟା ବାଲ୍ ପକାର କାର୍ଯ୍ୟକ୍ରମ ସରବା। ତାର୍ ପରେ ଆମେ ଘରକେ ଯିମୁ। ତ ଫ୍ରେଣ୍ଡସ୍ ମାନେ, ଏଇଟା ଦେଖୁଥିଲେ, ଆମର ଏବେ ଛେଦ୍ ଛୁଦା ପଡ଼ି ସାରିଲାନ ବାଲ୍ ପକାରେ, ଯେନ୍ଟା କି ଆମର ବୁକା ଆଉ ଦୁଇଟା କୁକୁରା ରହେସି ଆମର ବଂଶରେ। ତ ଆପଣ ଦେଖିଥିବେ ଭିଡ଼ିଓ ଯାହା ହେଇଛେ, ସୁଟିଂ କରି ଯେନ୍ଟା ହେଇପାରିଛେ। କିଛି ଲୋକ୍ ମନା ବି କରୁଥିଲେ ସୁଟିଂ କରବାର୍ ଲାଗି, ତ ଠିକ୍ ଅଛେ, ଯେନ୍ଟା ମନା କରୁଛନ୍। ସେ ଜିନିଷକେ ବି ଏବେ ଆମେ ଘରକେ ଯିମୁ, ତ ସେଟା ଘରକେ ନିଆ ନାଇଁ ହୁଏ, ଆମର ବାହାରେ କେନ ଗୁଟେ ରନ୍ଧା ବଢ଼ା କରି ତାକେ ପ୍ରସାଦ ହିସାବେ ଖାଏସନ୍। ତାପରେ ଆମେ ଯିମୁ ଘରକେ, ଘରେ ଅଲଗା ବ୍ୟବସ୍ଥା କରାହେଇଛେ। ତ ଫ୍ରେଣ୍ଡସ୍ ମାନେ, ଏଇଟା ଦେଖୁଥିଲେ ଆପଣ, ଆମର ଗୁଟେ ଭୁଲିଆ ସମାଜର ବାଲପକା ବୋଲି ଗୁଟେ କଲଚରଟେ ଅଛେ, ଯେନ୍ଟା କି ଆମେ ପାଲନ କରିକିରି ଆସୁଛୁଁ, କାହିଁ କେନ୍ ଯୁଗରୁ ଏଇଟା ପାଲନ କରି ଆସୁଛୁଁ। ଆଉ ଏନ୍ତା କିସମେ ଏକା ହେସି ଆମର, ଯଦି ଆମର୍ ସମାଜର ଅଲଗା ବଂଶ ଯେନ୍ଟା ଅଛନ୍, ସେମାନେ ଭିନ୍ନ ପ୍ରକାରେ କରସନ୍, ଅଲଗା ତାକର୍ ଦେବାଦେବୀ, ଯିଏ ଯାର୍ ବଂଶର ଦେବୀକେ ନେଇକିରି ପୂଜାପୂଜି କରସି। ତ ଆପଣଙ୍କର ଯଦି ଏନ୍ତା କିଛି ଅଛେ ବୋଇଲେ ଆପଣ କମେଣ୍ଟସେ ନିହାତି ଜଣାବେ। ମତେ ବି ଭଲ୍ ଲାଗ୍ବା, ମତେ ବି ଖୁସ୍ ଲାଗ୍ବା ପଢ଼ିକି। ଆଉ କିଛି ଯଦି ସଜେସନ୍ ଅଛେ ବି ନିହାତି କମେଣ୍ଟରେ ଜଣାବେ। ଆଉ ଯଦି ଭଲ୍ ଲାଗୁଛେ ବୋଲେ ନିହାତି ଲାଇକ୍ କରବେ। ଚ୍ୟାନେଲ୍ରେ ବନେଇ ରହେବାର୍ ଲାଗି ସବସ୍କ୍ରାଇବ୍ କରୁନ୍।